ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ଭ୍ଲଗ୍‌ରେ। ଆଉ ଆଜ୍ ହଉଛେ ହୋଲି, ତ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ତରଫରୁ, ମୋର୍ ପରିବାର ତରଫରୁ ହ୍ୟାପି ହୋଲି। ଆଉ ହୋଲି ଆଜ୍ ମାନମା, ଯାହା ବି ହଉ, ଯେନ୍ଟା ବି ହଉ, ଆପଣମାନକେ ସେୟାର କରବି। ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଆଜ୍ଞା ଯାଇଛନ୍ ଆଜ୍ ତାକର୍ କାମରେ ଫେର୍, ଆଜି କହିଲେ ଛୁଟି ନିନ ତାକର୍, ତ ଯାଇଛନ୍, ତ ଆସଲେ ସେନୁ ହୋଲି ଖେଲା ହେବା। ତ ଆପଣମାନେ ମୋର୍ ଚ୍ୟାନେଲ୍‌ରେ ଯେ ଯେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓଟା ମନୁ ଶେଷ ଯାଏ ଦେଖବେ। ଭିଡ଼ିଓ ସବୁ ମୁଇଁ ଆପଣମାନକେ ସେୟାର କରବି ଆଗକେ ଯେନ୍ଟା ବି ହେବା। ତ ଚାଲୁନ୍ ଫେର୍ କଣ୍ଟିନ୍ୟୁ କର୍ମା, ଖାନା ପିନା ଯେନ୍ଟା ନାସ୍ତା ପତର କରି ହେବା। ଆଉ ତ ଇନେ ଦେଖୁନ୍, ଷ୍ଟାର୍ଟ ହେଇଗଲା ହୋଲି ଖେଲା। ଆଉ ଇନେ ଆମର୍ ନିନି ଟାକଲିକେ ଦେଖୁନ୍, ତାର୍ ପୁରା ଡ୍ରେସ୍ ପୁରା ପିନ୍ଧିକିରି ଇଟା ପଲେଇ ଆସିଛେ। ଆଉ ଇନେ ଫାର୍ଷ୍ଟ ଷ୍ଟାର୍ଟିଂ କରିଛେ ହୋଲିର ରଙ୍ଗ ଖେଲବାର୍। ଦେଖୁନ୍, ତାକେ ଟିକେ ଥଣ୍ଡା ବି ହେଇଯାଉଛେ, ହେଲେ ବି ସେ ନି ମାନବାର୍, ବହୁତ ପୁରା ନାଚୁଛେ ସବୁବେଲେ ଆଉ ଖାଲି ଖେଲୁଛେ ଦେଖୁନ୍। ତ ଇନେ ହୋଲି ରଙ୍ଗ ଇଟା ଲଗା ହେଲା, ତାର୍ ପରେ ଇନେ ଜୁହାର କରୁଛେ ସମସ୍ତଙ୍କେ ଇଟା। ତ ଚାଲିଛେ ଏନ୍ତା ଆମର୍ ଆଡ଼େ। ଆଉ ଆପଣମାନକର୍ ଦି କେନ୍ତା କେନ୍ତା ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓଟା ବହୁତ ଲେଟ୍ ହେଇଯିବା କହିକିରି ମୁଇଁ ଆଜ୍ ନ ଇଟା ଅପଲୋଡ଼ କରୁଛେଁ, ଆଜ୍ ନ ଦେବି। ତ ଦେଖୁନ୍, ତ ଇନେ ଟେଙ୍ଗେ ଟେଙ୍ଗେ କରୁଥିଲା ଇଟା ବାବୁ, ଆଉ ଇଟା ଦୁହି ଭାଇ ବହେନାତ୍, ମୋର୍ ଦିଅରର ବେଟା ବେଟି। ଆଉ ତାରପରେ ଇନେ ଦେଖୁନ୍, ଲୋକମାନେ ଯାଉଥିଲେ ଗାଡ଼ିରେ, ତ ସେମାନକେ ବି ଇଟା ରଙ୍ଗର ପିଚକାରୀ କରିଦଉଛନ୍ ଛୁଆମାନେ। ତ ସେଟା କହୁଥିଲେ ରହ ଏଖେନ୍ ଲଗ କହିକିରି, ଆଉ ଏଟା ପାଏନ୍ ଥିଲା। ତ ଇନେ ଦେଖୁନ୍, ପୁରା ସେ ଲାଗି ପଡ଼ିକିରି ଇନେ ଗୁଲାଗୁଲି କରିଛନ୍ କଲର୍ ସବୁ, ସବୁ କଲର୍ ଇଏ କରିକିରି। ଆଉ ଛୁଆମାନେ, ଆମେ ବି ଦେଖୁନ୍, ଛୋଟ୍ ଛୋଟ୍ ଥିଲୁ ବେଲେ ବହୁତ ଏନ୍ଜୟ କରିଛୁଁ, ହୋଲିର ମଜା ବହୁତ ନେଇଛୁଁ। ଏବେ ଟିକେ ଇଣ୍ଟରେଷ୍ଟ ନି ଲାଗେ, ଆଉ ଗାଁ ଗହଲିରେ କାଁ ହେସି କି ବହ ବୁହାସନ୍ ଲୋକ୍ ହେନ୍ତା ଆଉ କାଣା ଖେଲବେ, ମାନେ ନିଜର୍ ନିଜର୍ ଘର୍ ଯେନ୍ଟା ଲଗେଇ ଲୁଗା କରି ଇଏ କରସନ୍। ତ ଇନେ ଛୁଆମାନେ ଖେଲୁଥିଲେ। ତ ଇନେ ମୁଇଁ ଚକେଲ୍ ଫକେଲ୍ ଟିକେ ବନେଇ ଦଉଥିଲି ସକାଲର୍ ଖାନା ପିନା। ତାରପରେ ଆମେ ବି ଇଟା ଲାଗି ପଡ଼ମୁ ହୋଲିରେ ଇଟା। ଆଉ ବର୍ଷକ ଥରେ ହୋଲି ନି ଖେଲଲେ ଆଉ ମଜା କେନେ ଲାଗ୍ବା? ଆଉ ତାରପରେ ଇଟା ଆଜ୍ଞା ବି ଆସିଗଲେ, ତାପନେ ବି ଇଟା ଖେଲୁଥିଲେ, ନନି ଛୁଆ ଇଟା ଲଗେଇଥିଲେ ନ ତାପନେ ହୋଲି ରଙ୍ଗ। ତ ମୁଇଁ ବି ଇଟା ସେନୁ ବାହାରଲି ସେନୁ, ତାନୁ କହିଲି କି ମା ବାପା ସମସ୍ତଙ୍କେ ଚାଲ କହିକିରି, ଆଉ ଘରର୍ ପରିବାରର ସମସ୍ତେ ହୋଲି ଖେଲନୁ, ବହୁତ ଏନ୍ଜୟ କଲନୁ, ବହୁତ ଭଲ୍ ଲାଗଲା ଦେଖୁନ୍। रंग लेके खेल के, गुलाल लेके खेल। ଭଲ ଭଲ କହ। ତୁମେ ବି କାମ କରୁଥିବ ବୋଲେ। କାକି ତ ବାନ୍ଧାର ହେଇଯାଇଛନ୍। ନାଇଁ ଲଗା, ନାଇଁ ଲଗା, ନାଇଁ ଲଗା। ଠିକ୍ ଅଛି। ଏଇଟା ଗୋଟେ ମାଛ ଦିଅ। ଏଇଟା ଧର ଯେ ରଙ୍ଗ, ଆଉ କଣ? ନି ଲାଗା। ହଁ, ଦେଖ, ଭଲସେ ଲଗେଇ ଦିଅ। ଫଟୋ ଉଠି ଆମ ମିକ୍ସିଂ ବାହାରେ ଭିଡ଼ିଓ ଆଇଛି ନା? ବିବାହ କରବି। ହଳଦିଆ ଗଲା, ନିଲିଆ ଗଲା। ତୁଇ ଅଟକି ଯା। ବୁଝିଲ? ଆସ। ଦିଶୁଛେ? ହ୍ୟାପି ହୋଲି, ହ୍ୟାପି ହୋଲି, happy Holi, happy Holi, happy Holi. ହଁ। ହ୍ୟାପି ହୋଲି କହ। ଏଇଟାକେ ବାନ୍ଧ। ତ ଇଟା ଥିଲା ମୋର୍ ଝିଅ ଘର୍, ଯେନ୍ଟା କି ଫୁଫୁ ଘର୍, ତାକର୍ ଘର୍ ସାରଲୁ। ତାରପରେ ଇଟା ଆମର୍ କକା ଘର୍ ଯାଉଛୁଁ, ଯେନ୍ଟା କି ମୋର୍ କକା ଶ୍ୱଶୁର୍ ଘର୍। ଆଉ ଇଟା ଆମର୍ ପୁରୁନା ଘରେ ଦେଖୁନ୍ ଲାଗିକିରି ଅଛେ ଇଟା। ତ ଇନେ କିହେ ନି ରହେବାର୍, ତ ସେନେ ପହଞ୍ଚି ଗଲୁ। ଇଟା କକା ଶ୍ୱଶୁର୍ ଘର୍ ଆମର୍। ତ ଇନେ ଥିଲେ ମୁନମା, ଯେନ୍ଟା କି ମୋର୍ କକା ଶ୍ୱଶୁର୍‌ର ତାଙ୍କର୍ ଶାଲୀ, ଆଉ ମୁନମା ଯେନ୍ ମୁଇଁ ମାଉସୀ ଆଉ ମଉସା କହେସିଁ, ସେମାନେ ଅଛନ୍। କକା ଶ୍ୱଶୁର୍ ତ ନିନ, ତାପରେ ସୁନ୍ଦରଗଡ଼ନେ ରହୁଛନ୍। ତ ଏଠାନେ ତାପରେ ଏକଲା ଥିଲେ ବୋଲେ ତାଙ୍କେ ନ ଏଟା ହୋଲି ରଙ୍ଗ ଟିକେ ଲଗାଲୁ। ଆଉ ମଉସା ତ କି ଜାନେ ଉପରେ ଥିଲେ ବୋଧେ, ସେମାନେ କାଣା ଗୁଟେ କରୁଥିଲେ କି କେନ୍ତା କି ଜାନେ। ତ ଏଇଟା ମୁନମା ବାହାରଲେ, ତ ତାଙ୍କେ ଏଇଟା ମୁଇଁ ହୋଲିର ରଙ୍ଗ ଲଗେଇ ଦଉଛେ, ଆଉ ଏଇଟା ଜୁହାର କଲି। ତ ଆମେ ପୁରା ସବୁଆଡ଼େ ଏନ୍ତା ବୁଲି କିନ୍ଦ୍ରିକିରି ସବୁଦି ଲଗାସୁଁ, ଭଲ୍ ଲାଗ୍ସି। ତ ଏଇଟା ଠିକ୍ ନ ଛୁଆମାନେ ବି ଥିଲେ, ସମସ୍ତେ ଏଇଟା ଲଗାଲୁ। ତାରପରେ ବହୁତ ଭଲ୍ ଲାଗ୍ସି ଏନ୍ତା ସବୁ ମାହୋଲଟା କହୁନ୍। ଆଉ ଘର୍ ଟୁ ଘର୍ ଯାଇକରି ମସ୍ତ ଏନ୍ଜୟ କର୍ଲୁ, ବହୁତ ଭଲ୍ ଲାଗଲା। ଆମର୍ ଆଡ଼େ ଏନ୍ତା ହୋଲି ମନାଲୁ। ଆପଣମାନକର୍ ଦି କେନ୍ତା କେନ୍ତା ହୋଲି ମନଉଛନ୍ ଯେ କମେଣ୍ଟ କରିକିରି କହେବେ। ତ ଇନେ ଫଟୋ କ୍ଲିପ୍ ବି ଦୁଇ ତିନିଟା ନେଇଗଲୁ। ଆଉ ଏଇଟା ସେ ଆମର୍ ବାବୁ ଏ, ମୋର୍ ଦିଅରର ବେଟା। ତ ଦେଖୁନ୍। ଚିହ୍ନି ନି ହେବାର୍ କାଲି କିଏ ଲାଗି। ଚିହ୍ନି ନି ହେବାର୍। ଇଦି ଆଗୋ, ଇଦି ଆ। ଆ ଲଡୁ। ଇଦି ଆ, ତ ପିନ୍ଧି ଯା ଟିକେ ଦେଖମା। କୁହ। ମୂଷା ହେଇଗଲେ। ତ ଇନେ ଦେଖୁନ୍, ପଲେଇ ଆସ୍ଲୁ, ବାହାର୍ ଆଡ଼େ ଥିଲେ ମୋର୍ ଦିଅର୍ ଆଉ ଇଟା ବଡଟା, ତାପରେ ତ ତାଙ୍କର୍ ରିଲ୍ସ ଗୁଟେ ମୁଇଁ ଦେଇଥିଲି ଆପଣମାନକେ ଆଗେ ହୋଲିର। ତ ଇନେ ସୁରୁଖୁରୁ ଥି ଆସିକିରି ମସ୍ତ ଲଗେଇ ପକାଲେ ଆଉ ହେଟା ଜୁହାର କଲେ ଆଉ ପୁରା ଭୋଲା ଭାଲା ମିତାର୍ ଅଛନ୍, ବାକି ଦେଖଲା ବେଲେ ବହୁତ ଇଏ, କହି ନି ପାରନ୍ ପୁରା ଯେନ୍ ପ୍ରକାର ଅଛି। ତ ଏଇଟା ହୋଲି ରଙ୍ଗ ସମସ୍ତେ ଛୁଆମାନେ ବି ଇଟା ଲଗାଲେ। ଆଉ ଆରାମସେ ଖାଡ଼ା ହେଇଯାଇଛନ୍। ଆଉ ତାଙ୍କର୍ ସଙ୍ଗ୍ ଯୁଡ଼ି କିଛି ନି ପାଉଥିଲେ ନା ଆଜକା, ହେଥିର୍ ଲାଗି ପୁରା ଆରାମସେ ସେ ଅଛନ୍। ଲେକିନ୍ ତାଙ୍କର୍ ଟାଇମ୍ ନିହା ହୁଏ, ସେମାନେ ଯିବେ 3-4 ବଜେ ହୋଲି ଖେଲିକି ଯିବେ। ତାଙ୍କର୍ଟା ହେନ୍ତା, ମାନେ ଯେନ୍ଟା କି ସଭେ ଗାଧି ଗୁଧା କରି ସାରିଥିବେ, ପୁରା ୱାଶ୍ କରିଥିବେ, ମାନେ ଚିକନା ଥିବେ, ପୁରା ସଫା ସୁତରା ଥିବେ ବେଲେ ସେନୁ ଯିବେ ଆଉ ଲଗାବେ ହେନ୍ତା। ଆଉ ସେମାନେ ନା ପୁରା ଅଡ୍ ଟାଇମ୍‌ରେ ମାନେ ବାହାରସନ୍ ହୋଲି ଖେଲି କାଁଜେ। ପୁରା ସେ ସନ୍ଧ୍ୟା ବେଲେ କାଏଲ୍ ହେନ୍ତା ପୁରା, କେତେ ସେ ସନ୍ଧ୍ୟା ବେଲେ ନ ହୋଲି ରଙ୍ଗ ଧରିକିରି ଆଇଥିଲେ, ହେନ୍ତା ଲେଖିଏ। ତାଙ୍କର୍ ପୁରା ସଭେ ପୁରା କ୍ଲିନ୍ ଥିବେ ପୁରା କହୁଛେଁ ପରେ ବେଲେ ହେତେବେଲେ ବାହାରବେ ମହାକୁରୁଣା, କାଏଁ କହେବେ ତାଙ୍କର୍ କଥା। ତ ଇନେ ରାସ୍ତାରେ ପଲେଇ ଆସୁଥିଲୁ ବେଲେ ଇନେ ଫେର୍ ଗୁଟେ ପାର୍ଟି ପଲେଇ ଆସ୍ଲେ, ଏଇଟା ଫେର୍ ସମସ୍ତେ ଏଇଟା ଫେର୍ ଲଗଉଛନ୍ ହୋଲି। ଆ, ତେ ଝି ଟିକେ ପଲେଇ ଗଲା ଦେଖ, ସଭେ ଲଗେଇଯ। ଚିହ୍ନି ନି ପାରବା। ଆସ, ଏ ମା, ଟିକେ ଜୁହାର କର। ଚିହ୍ନି ନି ପାରବା। ଆରେ, ଦିଦି, କି କାଁ କହିବେ? ଗଲା। ହଁ। ହାପି ହୋଲି। କାଇଁ ସେ ମାମୁଁ କାହିଁ ଗଲେ? ସାମନେ। ସାମନେ କିଏ? ଚଲ। ହଁ। ଟିକେ ମଖେଇ ଦେବି, କାଟା ହେଇଯିବା। କେନ୍ତା ଖାଲି ଦେବୁ? ଦେ, ଲଗା, ଲଗା। अब रख दिया जा। तू आ जा, तू साइड में। तू देख कितना व्यू आ रहा है। ରକମଟା କରିଛ ଗାଉଆ। ଦେଖ ତ, ଘଣ୍ଟା ଦିଅ ତ ମତେ। ଦିଅ। ଦେଖ। ଚାଲ, ଭିଡିଓ କର। ହାତରେ। ଆଉ ଗୁଟେ ଇଏ କରବୁ କେଁ? କାହେ ଲାଗା କଲି ଆଇଯାଇଛେ ବୋଲୁଛେ। କଲା ନୁହଁ। ଆ ଦେ। ଲା, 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 ବାବୁ, ଏଇଟା ଲା, ଲା। ତ ଇନେ ନଉଥିଲେ ଡିଜେ ସାଉଣ୍ଡ, ଗାଡ଼ିରେ ଇଟା ପୁରା ଫିଟିଂ କରିକିରି। ତ ଇନେ ଛୁଆମାନେ କହୁଥିଲେ, ଟିକେ ବଜେଇ ଦିଅ ଏଇଠାରେ ଟିକେ, ଆମର ବି ଡ୍ୟାନ୍ସ ହେଇଯିବା କହିକିରି। ତ ସେଟା ଗୋଟେ ତାଙ୍କର ପ୍ରୋଗ୍ରାମ୍ ଥିଲା ସେଟା, ସେଥିଲାଗି ପଲାଲେ। ଆଉ ଏଇଠାନେ ଏଗୁରା ସମସ୍ତେ ଇଟା ଅଛନ୍ ନ, ପୁରା ଟାଇମ୍ କେତେ ହେଇଗଲା। ଗଧା ବୁଢ଼ାର ନାପସ୍ତାନି କରବାର୍ କେ ହେ। ଆଉ ଆଜ୍ କେଜାନେ ସନ୍ଧ୍ୟା ତକ୍ ଖେଲବେ ମିତା ଲାଗୁଛେ ସମସ୍ତେ। ଘର୍ ବି ଢୁକବାର୍ ନି କିଛି ନି, ବାହାରେ ବାହାରେ ନ ପୁରା। ତ ବହୁତ ଏନ୍ଜୟ କଲୁ, ବହୁତ ବଢ଼ିଆ ଲାଗଲା। ତ ହୋଲିର ମଜା ବହୁତ ନେଲୁ। ଆପଣମାନେ କେନ୍ତା କେନ୍ତା ଯେ କମେଣ୍ଟ କରିକିରି କହେବେ, କେନ୍ତା ହୋଲିର ମଜା ନେଲେ ଯେ। ତ ନେକ୍ସଟ ଭ୍ଲଗ୍‌ରେ ଦେଖା ହେମା। ଆଜିର୍ ଲାଗି ସ୍ପେଶାଲ ହୋଲିର ଥିଲା। ତ ଠିକ୍ ଅଛି ଫ୍ରେଣ୍ଡ, ବାଏ ବାଏ।